ହ୍ୟାଲୋ, हाँ भाई, सुन ना, सामान लेके पहुंच और बंदे लोग को भी कॉल कर दे। अरे निब्बा निब्बी घुस गए हैं। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ, ଜୟ ଶ୍ରୀରାମ। ସୋ ଭାଇ, 2 ଦିନ ତଲେ ମୁଇଁ ୟୁଟ୍ୟୁବ୍ ସ୍କ୍ରୋଲ୍ କରୁଥିଲି, ତ ମୁଇଁ ଦେଖଲି ଗୁଟେ ଆମର୍ ଭାଇଟେ ଅଛନ୍, ସେ ଭାଇ ଲେଖିଛନ୍, "ବିବି ସଙ୍ଗେ ଆଜି ବୁଲିଲି, ବିବି ସଙ୍ଗେ ଆଜି ଖାଇଲି, ବିବିକୁ ବୁଲେଇ ନେଲି।" ଭାଇ, ଇଟା କି ପ୍ରକାର ଭିଡ଼ିଓ ରେ ଭାଇ? ଭ୍ଲଗ୍ସଟେ ବନଉଛେ ସେ ଭାଇ, ଖାଲି ବେବି, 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 ବେବି ଲାଗିଛେ। ତ ସେ ଭାଇର ଯେତେବେଲେ ମୁଇଁ ଡିଟେଲ୍ସ ବାହାର କଲି, ତ ଆମର୍ ସେ ଭାଇ ହଉଛନ୍ ଇଏ, ଆଉ ଗୁଟେ ଅଛନ୍, ଯେ କି ବେଲେ ମ୍ୟାରେଜ୍ ନାଁରେ ବଦନାମୀ ଗୁଟେ, ସେଟା ହେଲା ସାନା ଭ୍ଲଗ୍। ତ ଚାଲ, ଇ ଦୁଇଟାକେ ତ ଆପଣମାନେ ନେଇ ଜାନିଥିବେ, ଫିର୍ ବି ମୁଇଁ ଆପଣମାନକେ ଆଗେ ଗଲେ ଇଣ୍ଟ୍ରୋଡ୍ୟୁସ୍ କରିଦଉଛେ ଇମାନର। ତ ଚାଲ, ଜୁଡ଼ି ରୁହ, ଟିକେ ବି ସ୍କିପ୍ ନାଇଁ କରିକିନା ଦେଖ, ପୁରା ମଜା ଲାଗ୍ବା ଆଜିର ଭିଡ଼ିଓଟା, ପୁରା ଧୁଆଁଧାର, ପୁରା ଫୁଲ୍ ରୋଷ୍ଟ କର୍ମା। ବେଲେ କେଁ ଯେ କି ସେମାନେ ତାକର୍ ଗଲତି ଇନ ବହୁତ କିଛି କରିଛନ୍, ଯଦ୍ୱାରା କି ଆମର୍ ସମାଜ ଉପରେ ପ୍ରଭାବ ପଡୁଛେ। ତ ଚାଲ, କାଣା ଭୁଲ କରିଛନ୍ ସବୁ କହୁଛେ, ତ ଜୁଡ଼ି ରୁହ, ଟିକେ ବି ସ୍କିପ୍ ନାଇଁ କର, ପୁରା ମଜା ଲାଗ୍ବା ରେ ଭାଇ। ତ ଚାଲ, let's go public, हक से मेरा ପବ୍ଲିକ। ଆଜିକାଲି 2 ଟଙ୍କିଆ ନିବା ନିବି ଲାଗି ଆମର୍ ସମାଜ କେନରୁ କେନ ପଲାନା। ସୋ ସେଥିର୍ ଲାଗି ମୁଇଁ ବି ଟିକେ ଭାବଲି ଭିଡ଼ିଓ ଜରିଆରେ କିଛି ଗୋଟେ ସଜେସନ୍ ଦେବା ଲାଗି। ତ ଚାଲ, ଡେରି ନି କରୁନା, ଭିଡ଼ିଓଟା ଦେଖନ୍। ସୋ ମୁଇଁ ଯେନ୍ ଭାଇର କଥା କହୁଥିଲି, ସେ ଭାଇ ହେଲା ଇଏ ରାଜୁ ବିଜୁ ଭ୍ଲଗ୍। ଇ ଭାଇର ଯେନ୍ କ୍ୟାପସନ୍ ମାନେ ଅଛେ, ଥମ୍ବନେଲ୍ ମାନେ ଅଛେ, ସେ ଭାଇ ଲେଖୁଛନ୍ କି "ବେବି ସଙ୍ଗେ ଆଜି ଖାଇଲି, ବେବି ସଙ୍ଗେ।" ଆପଣମାନେ ଦେଖିଦିଅନ୍ କାଣା ଲେଖିଛନ୍ ଯେ ଭାଇ, ମୁଇଁ ତ ଭାଇ ଗଲତ ନାଇଁ କହେ, ଯେ ମୁଇଁ ବି ସ୍କ୍ରିନସଟ୍ ମାରିକିନା ରଖିଛେଁ, ଟିକେ ଦେଖ ଆଉ ପରେ କହେବ ମୁଖେ। ଜାନୁଆରୀ, ଫେବୃଆରୀ, ମାର୍ଚ୍ଚ, ଏପ୍ରିଲ, ମେ, ଜୁନ, ଜୁଲାଇ, ଅଗଷ୍ଟ, ମାନେ 8 ମାସ, 9 ମାସ ମୁଁ ପରିଶ୍ରମ କଲା ପରେ ମୋର ନୂଆ ନୂଆ ଏବେ ଭାଇରାଲ ଯାଉଥିଲା ଭିଡ଼ିଓ, ବଟ୍ ସେତିକି ବି କେହି ମାନେ ଜାନୁଆରୀ, ଫେବୃଆରୀ, ମାର୍ଚ୍ଚ, ଏପ୍ରିଲ, ମେ, ଜୁନ, ଜୁଲାଇ, ଏ ଭାଇ 8 ମାସ ନାଇଁ ସେ, ଆମେ ହେଲା ବରଷ ବରଷ ଆମେ ବି ମେହନତ କରୁଛୁଁ। ଆଉ ଇ ଭାଇର ଭ୍ଲଗ୍, ଯେନ୍ଟା କି ରାଜୁ ବିଜୁ ଭ୍ଲଗ୍, ତାକର କଥା ଗୋଟେ ନ୍ୟୁ ଏ। ବେଲେ କାଣା କି ଦେଖ, ସେମାନେ ଯେତେବେଲେ ଭ୍ଲଗ୍ ଷ୍ଟାର୍ଟ କରିଥିଲେ, ସେତେବେଲେ ତାକର ଭ୍ୟୁ ପୁରା ତଲକେ ତଲ ଯାଉଥିଲା, 1K, 800, 900 ଏନ୍ତା ଭ୍ୟୁ ଥିଲା। ଯେତେବେଲେ ସେମାନେ ବେବିକୁ ଆସିଲେ, ବେବି ଖାଇଲେ, ଏମିତି ଲେଖିଲେ, ସେ ଦିନ ଠାରୁ ତାକର ଭ୍ୟୁ ମାନେ ହେଲା ବଢ଼ି ଚାଲିଛେ। ତ ଆମେ କାଣା ବୁଝମା ଭାଇ, ତମେ ଏକା ନିଜେ କୁହ। ତାକର ବେବି ଆସଲା ଦିନୁ ତାକର ଭ୍ୟୁ ବଢ଼ୁଛେ। ସୋ ଇଟା ଗୋଟେ ବି ଆଉ ବଡ଼ ଖୁଲାସା ହେ, ବଡ଼ ରିଜନ୍ ହେ। ମୁଇଁ ଆପଣମାନକେ ସବୁ ଷ୍ଟୋରି କହୁଛେଁ, ତ ଆପଣମାନେ ବୁଝିପାରବେ। ସୋ ଚାଲ। ମୁଁ ଭିଡ଼ିଓ କରୁଥିଲି, ମୋ ଭିଡ଼ିଓରେ ବି ଭାଇରାଲ ଯାଉଥିଲା, ମୋ ଭିଡ଼ିଓରେ ବି ଭ୍ୟୁ ଆସିଥିଲା ଲକ୍ଷେ, 50,000, 60,000, 70,000 ପର ଭିଡ଼ିଓ। ବଟ୍ ଆପଣମାନେ ଜାଣିଛନ୍ତି ଜଣେ 50 ଲାଖ, 60 ଲାଖ। ୱାଗୋ। ସେଟା ବି କେଁ ଲାଗି ଯାଉଥିଲା ଯେ ଭ୍ୟୁ, ସେଟା ବି ଦେଖ। ତାପରେ ନିଜେ ତ ଭିଡ଼ିଓ କରୁଥିଲେ, ଆପଣମାନେ ସମସ୍ତେ ଜାଣିଛନ୍ତି, ମୋ ନିଜ ଭିଡ଼ିଓରେ ଏମିତି ଭ୍ୟୁ ଆସିଲାନି। ତାପରେ ସିଏ ଯେଦିନଠୁ ଆସିଲା ଟିକେ ରେସ୍ପନ୍ସ ମିଳିଲା। ତ ମୁଁ ହଁ, ଏବେ ତ କହିବୁ ନା ନି କେଁ? ମୁଇଁ ତ ବନଉଥିଲି, ମୋରଟା ନାଇଁ ଆସି, ସେମାନେ ଯିବେରୁ ଆସିବି। ଭାଇ, ଇ ଭାଇଟା ଯେବେରୁ ସେମାନେ ନିଜେ ଭ୍ଲଗ୍ ଷ୍ଟାର୍ଟ କଲେ, ଟୋଟାଲି ଭ୍ୟୁ ନାଇଁ ଯାଉଥି। ଯେତେବେଲେ ବେବିକୁ ଆଣଲେ, ଭ୍ୟୁ ପୁରା ଦନାଦନ। ସଞ୍ଜୀବ, ଆଜିଠୁ ତମ ଲଭ୍ କେତେ ବର୍ଷ ବା କେତେ ମାସ ହେଲା? କେତେ ମାସ ତ କେତେ ବର୍ଷ ମନେ ନାହିଁ। ଏଇ ଦୁର୍ଗା ପୂଜାକୁ ପୁରା 5 ବର୍ଷ କମ୍ପ୍ଲିଟ୍ ହବ, 5 ବର୍ଷ। 5 ବରଷ? साला, ये दुख काहे खत्म नहीं होता बे? ये सब क्या देखना पड़ रहा है? अच्छा है मैं अंधा हूँ। ବିଶ୍ୱାସ ହଉନି? ଓକେ, ବିଶ୍ୱାସ ହଉନି ଯଦି 5 ବର୍ଷ ତଳର ଗୋଟେ ଫଟୋ ଦେଖି ନିଅନ୍ତୁ। ଓକେ, ଏବେ ତ ବିଶ୍ୱାସ ହେଲା? ହଁ, ଏଇ ବିଶ୍ୱାସ କେନ୍ତା କିନା ହେବାର ଭାଇ? ଏଡ଼େଟା ବେଲଟାରେ ଟିକେ ଫଟୋ ଦେଖିଥିତୁ କି? ବେଲେ ମୋକେ ଯାହା ଲାଗୁଛେ ତୁଇ ଏଡ଼େଟା ବେଲୁ ନାଗା ଲଭ୍ କରି ବସିଥିଲୁ ନା ପରା। ମାନେ ବହୁତ ଜଣ ଭାଇ ଭଉଣୀ ମାନେ କହୁଛନ୍ତି ଯେ ତମ ଲଭ୍ ମିଛ, ତମେ ଭ୍ୟୁଜ୍ ପାଇଁ ତମେ ମାନେ ଦି ଜଣ ବୟଫ୍ରେଣ୍ଡ ଗାର୍ଲଫ୍ରେଣ୍ଡ କହୁଛ, ଭ୍ୟୁଜ୍ ନଉଛ। ତ ଇଏ ଇଏ ବି କହୁଛେ, ସତ୍ ଏକା କହୁଛେ। ଏଇଟା ତ ସିଓର ହେ। ଇଟା ଭ୍ୟୁ ଲାଗି ନି ନା, କେଁ ଲାଗି ସେଟା ଭାଇ? ତୋର୍ ଯେନ୍ ଭିଡ଼ିଓ ବନଉଥିଲ ତମେ, 200 ଭ୍ୟୁ, 300 ଭ୍ୟୁ, 1K ଯୁଥିଲା, ଯେବେଠାରୁ ଆନଲ ତମେ, ସେବେଠାରୁ ବଢ଼ି ଚାଲଲା। ତମରକେ ଦେଖିନା ଲୋକ୍ କାଣା ଶିଖବେ, ମୁଇଁ ତ ନାଇଁ ବୁଝି ପାରବାର୍। ବାକି ତମର ଏନ୍ତା ସବୁ ଯଦି ଏନ୍ତା ଧରି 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 ଆଗକେ ଯଦି ବସଲେ ଆଉ ଭିଡ଼ିଓ ବନାଲେ, ଆଉ ଆମର୍ ଦେଶୀ ଟ୍ୟାଲେଣ୍ଟ ଆଉ କିଛି ନି ରହିନା ରେ ଭାଇ। ये बड़ी अच्छी बात कही आप। ଭିଡ଼ିଓ ଜରିଆରେ ମୁଇଁ କାହାକେ ହେଟ୍ ଦେବାର୍ ଲାଗି ନାଇଁ ଚାହୁଁଛି। ଯଦି ଖରାପ ଲାଗିଛେ ବେଲେ ରାଜୁ ବିଜୁ ଭାଇ ଭ୍ଲଗ୍‌କେ ଦିଲ୍ ସେ ସରି ଭାଇ। ଏତ୍କି ଗୋଟେ କହବାର୍ ଥିଲା କି ନିଜର ଭୁଲକେ ନିଜେ କେବେ ବି ସ୍ୱୀକାର ନାଇଁ କରିପାରନ୍। ସେଥିର୍ଲାଗି ମୁଇଁ ଟିକେ ଆପଣମାନକେ ଟିକେ ଜଣେଇଦେଲି ଯେ କେନ୍ ପ୍ରକାର ଆପଣର ଭୁଲ ହଉଛେ ଆର୍ କେନ୍ ଟାଇପ୍ ତମେ ମାନେ ଭୁଲ କରୁଛ, ସେଟା ଟିକେ ମାଇଣ୍ଡରେ ରଖ। ଆଉ ଏନ୍ତା ଭ୍ଲଗ୍ ମାନେ ଟିକେ ତିଆର କର, ଯେନ୍ତା କି ଆମର ସମାଜରେ କିଛି ଲୋକ୍ ଶିଖି ପାରବେ ରେ ଭାଇ। ଆଉ ଯଦ୍ୱାରା ତମେ ଯେନ୍ ଭିଡ଼ିଓ ବନଉଛ, ଏ ଦ୍ୱାରା କିଛି ଆମର ସମାଜରେ କୁପ୍ରଭାବ ପଡୁଛେ, ସେଥିର୍ଲାଗି ଚାହୁଁଛେ ଟିକେ ଭଲ୍ ଭିଡ଼ିଓ ବନେଇକିନା ଭଲ୍ ଆଗକେ ଯ, ଗ୍ରୋ କର। ସୋ, ଏତ୍କି କଥା ସରଲା ବାଦ ଏବେ ଆସିଛନ୍ ଆମର ଜାନେ ମାନେ ସୁପରଷ୍ଟାର ସାନା ଭ୍ଲଗ୍। ଆଉ ତାକର୍ ସାଙ୍ଗେ ଅଛନ୍ କଲୁଆ, କଲୁଆ ଭାଇ। ଦେଖି ଏନ୍ତା କରିକିନା ଏନ୍ତା ଖେବା ଲୋକ୍ ଅଛନ୍। ଭିଡ଼ିଓ ଦେଖଲେ ଜାନି ପାରବ ମୁଇଁ ସତ୍ କା କହୁଛେଁ। ଆଉ ଯେନ୍ତା ଏମାନେ ଫେମସ୍ ହେଇଯାଉଛନ୍, ଯେନ୍ତା ରିଲ୍ସ ମାନେ ବନଉଛନ୍ ଏଇ ଦୁଇଟା, ମୁଇଁ ତ ଗମି ନି ପାରବାର୍। ଦେଖିକିନା ରହି ନି ପାରେ ଆର୍ ଇ ଭିଡ଼ିଓ ବନାବା ଲାଗି ଚାହିଁଲେ ତ ଦେଖ ଭିଡ଼ିଓ ଆଉ ବୁଝି ପାରବ ଏମାନେ କାଣା କହୁଛନ୍ ଯେ। ସୋ, कि आप दोनों का एज कितना होने वाला है? इसका एज है 14 साल और मेरा एज है 16 साल। କ୍ୟା କହିଲୁ? 14 ବରଷ ଆରି 16 ବରଷ। ଏ ପ୍ରଭୁ, ମୁଇଁ ଗମି ନି ପାରବାର୍ ତମର୍ କଥା। କାଣା କରୁଛ ତମେ 14 ଆରୁ 16 ବରଷ, ମୁଇଁ ତ ଗମି ନି ପାରବାର୍। ହେଟା ବି କଲା କଲୁଆ ସନେ ମରିଛୁ ଯେ ତୁଇ। गजब बेइज्जती है। डिफरेंसेस नजर आ रहा है। हम दोनों को ही हो गया आई फ्लू और मुझे फर्स्ट नहीं हुआ था, सागर को फर्स्ट हुआ था और ଇ ପଛାରଟାକେ ଦେଖୁଛ କେଁ? ମାନେ ଭଲିଆ ନି ଦିଶବାର୍ ନା, ପଶୁ ଭଲିଆ ଦିଶଛି। ଉଗେନକେ ଦେଖିଛ, ଉଗେନ ଭଲିଆ ଦିଶଛି। ଇ 2 ଟଙ୍କିଆ ଷ୍ଟାର ନି ଦେଖୁଛ କେଁ, ଯେନ୍ଟା ଖାଲି ଭିଡ଼ିଓ। ଇ ଦୁଇଟା ବହୁତ ହଉଛନ୍, ଇନଷ୍ଟାରେ ରିଲ୍ସରେ ଉ ଉ କରି ବୁଲୁଛନ୍। ଲାଜ୍ ସରମ୍ ବଲବା ଜିନିଷ୍ ବୋଲେ କିଛି ନି ନାଇଁ। किसी का हाइट या फिर किसी का फेस एंगल देख के नहीं बोलना चाहिए कि उसका एज कम है, ठीक है? ଆରେ ହେତାକେ ତ ଦେଖ, ଆରେ ଆଁଖ୍ ଏନ୍ତା କରୁଛେ। ଆମେ ଦେଖିଛୁ ନା ତୋକେ I flu ହେଇଛି କେଁ ହେଇଛି? ମାନେ ଦେଖଉଛୁ ଆମକେ, ମକେ ବି I flu ହେଇଛି ବୋଲିକିନା। मार साले का खोपड़ी तोड़, खोपड़ी तोड़ साले। हमारा शादी को अभी 6 मंथ हो चुके हैं और हमने हमारा शादी କାଣା କହିଲୁ? 6 ମାସ ହେଇଗଲା ନା? ଇ 14 ଆଉ 16 ବରଷ ହେଇଛେ ତମର ଦୁଇଟାକେ। ମୁଇଁ କିଛି ନି କରେ ନା, ଇ ଡୋର୍ ଗୁଟେ ଅଛେ, ଡୋର୍‌ରେ ଏକା ମୁଇଁ ଉଠି दुख काहे खत्म नहीं होता बे? ଏନ୍ତା ହେଇସି ନା ପୁରା। ହେତାକେ 14 ବରଷ ପରେ, ତାକେ 16 ବରଷ ପରେ। ହେ ତ ପୁରା କଲା କଲୁଆ ଭଲିଆ, ଉଗେନ ଭଲିଆ ଦିଶଛି, ମାକଡ଼ ଭଲିଆ ଦିଶଛି। ହେ, ହେଟା କେନ୍ଟାକେ ଦେଖିନା ତୁଇ ବିହା ହେଲୁ ଯେ ମୁଇଁ ତ ଗମି ନି। ସୋ ହେ ଫ୍ରେଣ୍ଡ, ସେ ଲୋକକେ ହେଟ୍ ଦେବାର୍ ଲାଗି ନି ଚାହୁଁଥି। ଏତ୍କି ଗୁଟେ ବୁଝାବାର ଥିଲା କି ଭଲସେ ବୁଝ ରେ ଭାଇ, ଆଉ ଟିକେ ମାଇଣ୍ଡରେ ନିଅ, ଭଲ୍ କଣ୍ଟେଣ୍ଟ ମାନେ ବନାଅ, ଯେନ୍ତା କି ଆମର ସୋସାଇଟି ଉପରେ ପ୍ରଭାବ ନି ପଡ଼େ। ଭଲ୍ କଣ୍ଟେଣ୍ଟ ମାନେ ଡାଲ, ଯେନ୍ତା କି ଲୋକ୍ ଟିକେ ଶିଖବେ, ଲୋକ୍ କିଛି ଜାଣବେ। ତ ତମେ ଯଦି ଏନ୍ତା ଭିଡ଼ିଓ ବନାଅ ବେଲେ ଆମର୍ ଦେଶର ଲୋକ୍ କାଣା ଶିଖବେ, ଆମର୍ ସମାଜର ଲୋକ୍ କାଣା ଶିଖବେ, ଆମର୍ ସୋସାଇଟିର ଲୋକ୍ କାଣା ଶିଖବେ ତମର୍ ଲଗୁନ୍? ତମର୍ ଲଗୁନ୍ ଯାହା ଆକ୍ସେପ୍ଟ କରୁଛନ୍ ସେମାନେ, ହେଟା କେବେ ଶିଖି ନି ପାରନ୍ ନା। ଆଉ ତମେ ଇ ଭିଡ଼ିଓ ଯଦି ବନାବ, ଇ ଛୋଟ୍ ଛୋଟ୍ ପିଲାମାନେ ଦେଖିକିନା କାଣା ଶିଖବେ ଭାବି ପାରୁଛ ତ? ସେମାନେ ବି ଛୋଟ୍ ବେଲୁ ଏକା ବେବି, ବାବୁ, ସୁନା, ଖେଲନା କାଁ, ପିଲନା କାଁ ବଲବେ। ସେଥିର୍ ଲାଗି କହୁଛେଁ, ଭଲ୍ କଣ୍ଟେଣ୍ଟ ବନାଅ। ଭଲ୍ ତ ଗ୍ରୋ କରୁଛ ଭାଇ, ଭଲ୍ ଗ୍ରୋ କର। ଆମେ କୌଣସି ତମକେ ହେଟ୍ ଦେବା ଲାଗି ନେଇ ଚାହେଁବାର୍। ଏତ୍କି ଏକା ଜଣାବା ଲାଗି ଚାହୁଁଥିଲି ଯେ ତମର୍ ଯେନ୍ ଭିଡ଼ିଓ ବନଉଛ, ସେ ଭିଡ଼ିଓ ଦ୍ୱାରା କାଣା ହଉଛେ ଆମର୍ ସମାଜରେ, ସେଟା ବି ଦେଖ। ସୋ, ରାଜୁ ବିଜୁ ଭ୍ଲଗ୍ସ ଭାଇକେ ମୁଇଁ କୌଣସି ହେଟ୍ ଦେବା ଲାଗି ନେଇ ଚାହୁଁଥି। ଯଦି ଖରାପ ଲାଗଲା ରେ ଭାଇ, ଦିଲ୍ ସେ ସରି। ଆଉ ମୁଇଁ ଆପଣମାନକେ ଭଲ୍ ଜାଗାରୁ ଇ ଜାଗାରେ ଆନବା ଲାଗି ଚାହୁଁଥିଲି, ମାନେ ତମର ଭୁଲ କାଣା ସେଟା ଦେଖାବା ଲାଗି ଚାହୁଁଥିଲି। ତ ଭୁଲ ଯଦି ବୁଝି ପାରଲ ଇ ଭିଡ଼ିଓକେ ଦେଖିକିନା, ତ ୟାଦ ରଖିତେର, ଭଲ୍ କଣ୍ଟେଣ୍ଟ ମାନେ ଦିଅ, ଯେନ୍ତା କି ଲୋକ୍ ଶିଖି ପାରବେ ରେ ଭାଇ। ସୋ ଚାଲ, ନେକ୍ସଟ ଭ୍ଲଗ୍ ହେଟା ମୁଇଁ ପାସରି ଯାଇଥିଲି, ଯେନ୍ଟା କି ବହୁତ ଲୋକର ଡିମାଣ୍ଡ କି ଦା ରୋଷ୍ଟ ଭିଡ଼ିଓ ଆସୁ, ରୋଷ୍ଟ ଭିଡ଼ିଓ ଆସୁ। ବୋଇଲେ ଭାଇ ଦେଖ, ଆମର ଗୋଟେ ଭ୍ଲଗ୍ସ ଚ୍ୟାନେଲ୍ ହେ, ସେଥିରେ ଗୋଟେ ରୋଷ୍ଟ ଛାଡ଼ଲେ ଭଲ୍ ହେବା କି? ତ ଏଇଟା ବହୁତ ଲୋକର ପବ୍ଲିକ ଡିମାଣ୍ଡ ଥିଲା ବୋଲିକିନା ରୋଷ୍ଟ ଗୋଟେ ଏଇଟା ବନାଲି। ଆଉ ବହୁତ ସାରା ପ୍ୟାର ଦିଅ ଭାଇ, ଯେନ୍ତା ପ୍ୟାର ଦେଇଥିଲ କୌଶଲ ସେନା ଭ୍ଲଗ୍‌ରେ ଭିଡ଼ିଓରେ, ସେନ୍ତା ଏଥିନେ ବି ଦିଅ। ଆଉ ଚାଲ, ନେକ୍ସଟ ଭିଡ଼ିଓରେ ମିଲମା। ଆଉ ଭ୍ଲଗ୍ ମାନେ ବି ଖତରନାକ ଖତରନାକଟା ଆସୁଛି, ପୁରା ଜଗିଥିଅ। ସର୍ଟ ମିନି ଭ୍ଲଗ୍ ଛାଡ଼ମା, ନାଇଁ ହେଲେ ଲଙ୍ଗ ଭିଡ଼ିଓ ମାନେ ଛାଡ଼ମା। ତ ଚାଲ, ନେକ୍ସଟ ଭିଡ଼ିଓରେ ମିଲମା। ପୁରା। आँख से मेरे पब्ले, पु, पु, पु। आँख से, आँख से मेरा भाई, आँख से, आँख से। ସୋ ଚାଲ, ନେକ୍ସଟ ଭିଡ଼ିଓରେ ମିଲମା। ସୋ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗିଛେ ବେଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ, ସବସ୍କ୍ରାଇବ୍ କରବା ଟୋଟାଲ ନି ଭୁଲବେ। ଆଉ ବହୁତ ସାରା ପ୍ୟାର ଦିଅ ଭାଇ, ଆଉ ତମର ସାଙ୍ଗ ସାଥୀ, ତମର ଭାଇ ବହେନ, ତମର ଯେତେ ବି ମୋର ବଡ଼ ଭାଇ ବହେନ ଅଛନ୍, ସବୁ ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ନିଜର ଫ୍ୟାମିଲିକେ ନି ଦେଖା ହ କି ଦେଖା ହ ଯେ ତମେ ଯେନ୍ତା କରବାର ଅଛେ କର, ସବୁ ଠିକ୍ ଠାକ୍ ହେ। ସୋ ଚାଲ, ନେକ୍ସଟ ଭିଡ଼ିଓରେ ମିଲମା। ଜୟ ଶ୍ରୀ ରାମ, ଜୟ ମା ମାଣିକେଶ୍ୱରୀ।